ଦେଖ, ବନଉନି ଭିଡିଓ ଗୁଟା। ଇଟା ବାହାରଲେ ତ। ପୁରୀ ଛାନଲାନ। ଚାଲ, ଟାଟି ଦେଇ, ଟାଟି, ଏ ମୁଇଁ ଟାଟି ଜରିଟେ ଖୁଚି ଦେଇଛେ। ତ ଏଇଟା କିନି ଆମେ କାଏଲକା ଦୁର୍ଗା ପୂଜା ଦେଖିକରି ଆଇଲୁ, ଆଉ ସକାଲୁ ଆଜକା କିନି ନାନୀ ପଲାଲେ ତାକର୍ ଘରକେ। ଆଉ ଏଇଟା ମୁଇଁ ଆମର୍ ଘର୍ ଯାଉଛେଁ, ମୋର୍ ମା ଘରକେ। ଆଉ ମୋର୍ ଭାଇ କିନି ନେଇ ଯାଇଥିଲା ଆଜକା, ବେଲେ ଏକ୍ଚୁଆଲି କିନି ସେ ପହେଲାନୁ ନେଇ ଆଇମି ବୋଲି କହୁଥିଲା ସେ ଭାଇଜନ୍ତିଆର୍ ଆଗରୁନୁ, ବେଲେ କିନି ମୁଇଁ ନାଇଁ ଆଇବୁ ବୋଲିଥିଲି, କାଏଁଯେ ବେଲେ ଦୁକାନ୍ ଛାଡ଼ି କରି କିନି ହେତେ ଦିନ୍ ରହି ବି ନାଇଁ ହୁଏ, ବେଲେ ପଛେ ଆଇବୁ ବଇଲ୍କେ ଯେ ଯିମି ବୋଲିଥିଲି, ବେଲେ କିନି ତାପରେ ଆଜକା ଆଇଛେ ଏଇଟା। ଆଉ କାଏଲକା ଆମର୍ ଗାଁର୍ ବଇଲ୍ ଆଏ ବେଲେ କିନି ଏଇଟା ଆମେ ଯାଉଛୁଁ। ତ ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ମୁଇଁ ତ ବହୁତ ବଢ଼ିଆ ଅଛେଁ, ମାନେ ବର୍ଷେ ଉତାରୁ ଇଟା ମୁଇଁ ଯାଉଛେଁ ଆମର୍ ଘରକେ, ତ ଭଲ୍ ଲାଗୁଛେ ବହୁତ। ମୋର୍ ଦେଢ଼ ଶାଶ୍‌କେ କିନି ଚାରି ଭାଇ ବର୍ଷେ ବର୍ଷେ ପାଲି କରିଛନ୍, ବେଲେ ଇଥର କିନି ସାନ୍ ନାନୀ ଘରନେ ତାକର୍ ପାଲି ଥିଲା, ବେଲେ ତାକର୍ ଘରନୁ ଗଲେ ସେ ନାନୀ। ଆଉ ଆଜକା କିନି ଗୁରୁବାର ଥିଲା ଇଟା, ବେଲେ ଆମର୍ ଗାଁର ଇଟା ବଜାର ବସିଛେ। ଆଉ ମୋର୍ ଶାଶ୍ ଘରର୍ଟା ବି କିନି ଏନ୍ତା ଗୁରୁବାର ଦିନ ବଜାର ବସ୍ସି, ଆମେ ଆଇଲୁ ବେଲେ ବି ବସିଥିଲା। ତ ଇଟା ଆମର୍ ଗାଁ ମୁଡ଼େ, ମୋର୍ ମା ଘରର୍। ଆଉ ଇନେ କିନି ଧନୁଯାତ୍ରା ଫେର୍ ହେସି। ନୁନିର୍ ବାପା କିନି ନାଇଁ ଯା ବୋଲୁଥିଲେ, ବାକି ମୁଇଁ କିନି କାଏଲକା ବଇଲ୍ ଦେଖ୍ମି ଆଉ ପରଦିନ ପଲେଇ ଆଇମି ବଇଲି ବେଲେ ଫେର୍ କେଡ଼େ ତରସରେ ହଁ ବଇଲେ। ଆଉ ଇଟା ମୁଇଁ ଆଇଛେଁ। ଆଉ ଯେନ୍ତା କଲେ ବି କିନି ନିଜର୍ ଘରକେ ଆଇଲାଟା ଦୁସ୍ରା ଏ, ଆଉ ନାଇଁ ଆଇଲେ ଖୁଜା ଖୁଜା ଲାଗୁଥିସି ପୁରା। ଆଉ ଇଟା ଦେଖୁନ୍, ଆମେ ପଲେଇ ଆଇଲୁନ ଆମର୍ ଗାଁକେ। ଆଉ ଗାଁର ପହେଲା ଗଲି କିନି ଇଟା ଆମର୍ ଘର୍ ଅଛେ, ସାମ୍ନାରେ ଯେନ୍ ଗ୍ରୀନ୍ କଲର୍ ଦିଶୁଛେ କିନି, ଏଟା ଆମର୍ ଘର୍ ଏ। ଆଉ ଇଟା ସଭେ ଦେଖିକରି ପୁରା ଖୁସି ହେଇଗଲେନ ଆମକୁ। ଆଉ ଦିନେ ଦି ଦିନ୍ ବି କିନି ରହିଥିଲେ ଭଲ୍ ହେଇଥିତା ଯେ କିନି, ଛୁଆମାନଙ୍କର୍ ସ୍କୁଲ୍ ଖୁଲବା ବେଲେ ନାଇଁ ହଏ ଟିକେ। ତ ମୁଇଁ କିନି ପରଦିନ୍‌କେ ପଲାମି ବୋଲଛେଁ। ଆଉ ଇଟା ଦେଖୁନ୍, ଆମର୍ ଘର୍ ଏ ଇଟା। ଇନେ ପୁରା ଆମର୍ ଛୋଟ୍ ବେଲର୍ ସବୁ ସ୍ମୃତି ମାନେ ଅଛେ ଇନେ। ଆଉ ପୁରା କେନ୍ତା ଲାଗି ଯାଏସି ଘରକେ ଆଇଲେ। ମୁଇଁ ଖାଲି କିନି ଲେଟ୍ ଥି ଆଇଛେଁ, ବାକି ସଭେ ଇଟା କେଭୁ ଆଇଲେନ, ମୋର୍ ମାମୁର୍ ଝି, ମୋର୍ ନାନାର୍ ଝି, ଆଉ ମୋର୍ ବଡ଼ ମାର୍ ଝି ବି ଇଟା। ତତେ ଖାଲି ଉସ୍ତାନ୍ ନି ହେବାର୍ ନା ବେ, ଖାଲି କାମ୍ କାମ୍ ବୋଲି ନିଜର୍ ଘରକେ ବି ପାସରି ଦଉଛୁ ବୋଲି କହୁଛନ୍ ସଭେ ଇଟା। ତ ଏଇଟା କିନି ସକାଲର୍ 10 ବଜାନର୍ ଭିଡିଓ ଏ। ଆଉ କାଲ୍ ରାତି କିନି ମୁଇଁ ଲେଟ୍ ଥି ଶୋଇଥିଲି ବେଲେ ଆଜକାଲ୍ ଲେଟ୍ ଥି ଟିକେ ଉଠଲି। ଆଉ କାଲ୍ ଆଇଲି କିନି ମୁଇଁ ଆମର୍ ଗାଁ ଖୋଲିକେ ବାହାରଲି ରାତିକା, ମାନେ ଖାଇ ପିଇ ସାଇଲି ଆଉ ବେଲେ କିନି ସବୁ ଟୁକେଲ୍ ମାନେ ବସିଥିଲେ, ମୋର୍ ନାନୀ ମାନେ ଯାହା ଆଇଛନ୍, ମାଉସୀ ମାନେ ଯାହା ଆଇଛନ୍, ସଭେ ବସିଥିଲେ। ତ କଥାବାର୍ତ୍ତା ଲାଗିକରି କିନି କେତେବେଲେ 12:30, 12 ହେଇଗଲା ଯେ କିନି ରାତିର୍କା ଜନା ନାଇଁ ଗଲା। ଆଉ ଆମେ ଯେନ୍ ବସିଥିଲୁ କିନି, ତାପରେ ସେ ନାନୀ ମାନେ ବି କହୁଥିଲେ ଯେ ଆମେ କାଏଲ୍ ବି ବସିଥିଲୁ ଯେ ଏନ୍ତା 12 ବଜିଗଲା ବୋଲି। ଆଉ ଇନେ କିନି ମୋର୍ ମା ଘର୍ ବି ଏ ଆଉ ମାମୁଁ ଘର୍ ବି ଏ, ହେଥିର୍ ଲାଗି କିନି ମାଉସୀ ମାନେ, ମାମୁଁ ମାନେ ବି ଅଛନ୍। ତ ମାଉସୀ ମାନେ ବି ଆଇଛନ୍ ସବୁ, ଆଉ ମୋର୍ ସାଙ୍ଗମାନେ ବି ଆଇଛନ୍, ଆଉ ନାନୀ ମାନେ ବି ଆଇଛନ୍। ତ କିନି ସେମାନଙ୍କର୍ ସାଙ୍ଗେ ଭେଟ୍ ପଡ଼ଲେ କିନି ବହୁତ୍ ବଢ଼ିଆ ଲାଗ୍ସି, ହସି ମଜାକ୍ କରି କରି କିନି ପୁରା ହସି ହସି ପେଟ୍ ଚେଇ ଯାଏସି, ହେତ୍କି ମଜା ହେସି। ଆଉ ଛୁଆମାନେ ବି କିନି ଇନ୍କେ ଆଏବାର୍କେ ବହୁତ୍ ପସନ୍ଦ କରସନ୍, କେଭେ ଯିମା ମାମୁଁ ଘର୍, କେଭେ ଯିମା ମାମୁଁ ଘର୍ ବୋଲୁଥିସନ୍ ଯେ କିନି ହେନ୍ତେ ସୋଚ୍ ବେଲେ ଆଉ ଆସି ନାଇଁ ହୁଏ ଦୁକାନ୍ ଲାଗି ବୋଲି। ତ ଏଇଟା କିନି ମୁଇଁ ପୁରା ବର୍ଷେ ବାଦ୍ ଆଇଛେଁ, ଆଉ ଗଲା ଥର ବଇଲ୍କେ ଏନ୍ତା ଆଇଥିଲି, ଆଉ ଇଟା ଆଇଛେଁ। ଇଟା ସାମ୍ନାରେ ଯେନ୍ ଅଛେ କିନି ଘରଟା ମୋର୍ ସାଙ୍ଗ ଘରର୍ ଘର୍ ଏ। ଆଉ ଇଟା ଯେନ୍ ପାଏନ୍ ନେଇକରି ଯେନ୍ ଆଉଛନ୍ ମୋର୍ ସାଙ୍ଗର କାକି ଆନ୍ ଇଟା, ମୁଇଁ ବହୁ ବୋଲସିଁ ତାହାକୁ। ଆଉ ଛୋଟ୍ ବେଲୁ ନ କିନି ତାକର୍ ଘରେ ଆମେ ଟିଭି ଦେଖି ଦେଖି ଦିନ୍ ଯାଇଛେ। ମାନେ ଘରର୍ ଲୁକେ କିଲ୍ଲାଲେ ବି ଶୁନୁନି ଆମେ, ଆଉ ସକାଲୁ ବେଲ୍ ବୁଡ଼ିଯାଏ ଟିଭି ଦେଖି ଦେଖି। ଆଉ ମୋର୍ ସାଙ୍ଗ ଯେନ୍ ଅଛେ କିନି ସେ ମୋର୍ ଉପର୍ ବେଞ୍ଚ ଏ, ବାକି ତାର୍ ସାଙ୍ଗେ ମୁଇଁ ଗାଧେଇ ବୁଡ଼ି ସାଙ୍ଗେ ଯାଏଁ, ଖାଉଁ ଫେର୍ ସାଙ୍ଗେ ଆମେ, ଆଉ ପଢ଼ି ବି ଯାଉଁ ସାଙ୍ଗେ। ତ ସେ ବି କିନି ଆଇଛେ ବେଲେ ବୁଲି ଆଇବୁ ବୋଲି କହୁଥିଲା ଫେର୍। ଆଉ ଇଟା କିନି ଦେଖୁନ୍, ମୋର୍ ନାନାର୍ ଝିଆ ଇଟା ଆଇଛେ ସେ। ଆଉ ମୋର୍ ବହେନ୍ ଇଟା ପିଙ୍କ କଲର୍ ଫ୍ରକ୍ ଯେନ୍ ପିନ୍ଧିଛେ କିନି, ଇଟା ମୋର୍ ବହେନ୍ ସାନ୍‌ଟା ଏ। ଆଉ ମୋର୍ ଭାଇ ଯୋଡ଼ାକୁ ତ ଆପଣମାନେ ଦେଖିଥିବେ, ବାଟେ ଆଇଲା ବେଲେ ଯେନ୍ ଦେଖାଲି ମୁଇଁ, ଆମର୍ ଘରୁ ଆଇଲା ବେଲେ। ଆଉ ଇଟା କିନି ଲେଫ୍ଟ ସାଇଡ୍‌ରେ ଯେନ୍ ଠିଆ ହେଇଛେ, ଇଟା ମୋର୍ ମାମୁର୍ ଝି ଏ। ଆଉ ମୋର୍ ବଡ଼ ମାର୍ ଝି ମାନେ ଯେନ୍ ଆଇଥିଲେ କିନି, ତାକର୍ ଗାଁର୍ ବଇଲ୍ ଫେର୍ ଆଏ ବେଲେ କିନି ଆଜକା ପଲାଲେ ସେମାନେ। ତ ଇଟା ମେହେନ୍ଦି ମାଖୁଛନ୍ ସଭେ ଆଜକା ବଇଲ୍ ଏ ବୋଲି। ଆଉ ଇଟା ଦେଖୁନ୍, ବେଲ୍ ବୁଡ଼ି ଗଲାନ, ଛୁଆମାନେ ଇଟା ବାହାରେ କିନି ଆଲୁ ମୁଢ଼ି ବାଲା ଆଇଛେ ବେଲେ ଇଟା ଘିନିକରି ଖାଉଛନ୍। ଆଉ ତାର୍ ପରେ ଦେଖି ବାହାରମୁ ଆମେ। ଆଉ ଛୁଆମାନଙ୍କୁ ବଢ଼େ ଉପରକୁ ପଠେଇଦେଲେ କିନି ସେମାନେ ଦେଖି ଦୁଖା କରି ଆଇବେ, ଫିର୍ ଶୁଇ ପଡ଼ସନ୍। ତାରପରେ ଆମେ ଯିମୁ। ଅଲଗା ବର୍ଷେ କିନି ଆମର୍ ଇନ ଦୁଇ ପାର୍ଟି ନାଟକ୍ ହେସି, ମାନେ ଗାଁ ଭିତରେ ଗୁଟେ ଆଉ ବାହାରେ ଗାଁ ମୁଡ଼ା ଗୁଟେ। ତ ଇଥର କିନି ଗୁଟେ ହେବା ବୋଲଛନ୍ ଆଉ କୁଷ୍ଠଙ୍ଗୁରୁ ତିନିଟା ହେବା ବୋଲୁଥିଲେ। ତ କୁଷ୍ଠଙ୍ଗୁରୁଟା କିନି ବେଲବୁଡ଼ୁନ ହେଇଯାଉଛେ ବେଲେ କିନି ଇଟା ଦେଖୁନ୍, ଛୁଆମାନକୁ ମୁଇଁ ବହରେଇ ଦେଲିନ, ଆଉ ତାର୍ ମାମୁ ସାଙ୍ଗେ ଇଟା ଦେଖି ଯାଉଛନ୍ ଛୁଆମାନେ। ଆଉ ଭେଲ୍ ଶୁଇ ପଡ଼ବେ କିନି ବୋଲି କରି କିନି ଇଟା ବଢ଼େଇପୁର ମୁଇଁ ପଠେଇଦେଲି। ଆଉ ତାରପରେ ଫେର୍ ମୁଇଁ ବାହାରମି। ଆଉ ଯେନ୍ତେ କରି ହେଲେ ବି କିନି ଇ ଲୋକର୍ ବାହାରଲାଟା ଟିକେ ଲେଟ୍ ହେସି। ତ ଆମେ ଏନ୍ତେ 8, 8:30 ବଜା ନିକେ ଦେଖି ଯିମୁ ବୋଲଛୁଁ। ମା ଘରକେ ଆଇଲେ କିନି ଛୋଟ୍ ବେଲର୍ କଥା ବହୁତଟେ ସୁର୍ ପଡ଼୍ସି। ମାନେ ଆଗ୍ଲି ଛୋଟ୍ ଥିଲୁଁ ବେଲେ ଆମେ 5 ଟଙ୍କା ଦେଲେ ବି କେତେ ଖୁସ୍ ହେଇକରି ଦେଖି ପଲେଇ ଯାଉଁ, ବାକି ଏଛେନ୍କା 500 ନାଇଁ ଧରଲେ ଦେଖି ବାହାରି ନାଇଁ ହୁଏ। ତ ଇଟା ଆମେ ବାହାରଲୁନ, ଇଟା ଦେଖୁନ୍ ମୋର୍ ବହେନ୍ ଇଟା, ଆଉ ମୋର୍ ମାମୁର୍ ଝି, ଆଉ ତାରପରେ ମୁଇଁ ବାହାରିଛେଁ। ଆଉ ଛୁଆମାନେ ବି କିନି ନୁହେଁ ଶୁଅନ୍ ବେଲେ ଇଟା ଆମେ ବାହାରଲୁନ ଦେଖି। ଆଉ ଭାତ୍ କିନି ଆମେ ନୁହେଁ ଖାଉଁ, ଆଇଲେ ଖାଏମୁ ବଏଲୁ। ଆଉ ଇଟା ଯାଉଛୁଁ ଆମେ ଦେଖି। ତ ହେଟା ଆମେ ସମଲେଇ ମନ୍ଦିର୍ ନେ ଥିଲୁ ଗାଁ ଭିତରେ, ଆଉ ଇଟା କିନି ଆମର୍ ସ୍କୁଲ୍ ନିକେ ଗାଁ ମୁଣ୍ଡ ନିକେ ଆଇଛୁଁ ଇଟା ଦେଖି। ଆଉ ଇନେ କିନି ସବୁ ଦୁକାନ ବଜାର ଅଛେ, ଆଉ ଫୈଲ୍ ଜାଗା ବି ଆଏ, ହେଥିର୍ ଲାଗି କିନି ଇନେ ସଭେ ଠୋଲ୍ ହେଇଛନ୍। ଇଟା ଆମର୍ ପରାର୍, ଇଟା ମୋର୍ ବହୁ ମାନେ ଫେର୍, ଆଉ ନାନୀ ମାନେ ଫେର୍, ଆଉ ଇଟା କିନି ନାଟକ୍ ହେବା ଇନେ। ତ ପହେଲାନୁ କିନି ଇଟା ଛୁଆମାନେ ଡାନ୍ସ କରବେ ନାଟକ୍‌ର ଷ୍ଟେଜ୍‌ରେ ବେଲେ ଇଟା କିନି ଦେଖମୁ ଆମେ। ଆଉ କାଣା ଟିକେ ଖାନା ପିନା କରି କରି ଇନୁ ପଲାମୁ ବୋଲଛୁଁ। ଆଉ ଛୁଆମାନକୁ ଧରିକରି ତ ରାତି ବେଶୀ ବେଲ୍ ତକ୍ ରହି ନାଇଁ ହୁଏ। ତ ହେନ୍ତା ବ୍ୟବହାର ଦରକାର ନାହିଁ। ତ ଏଇଟା ଦେଖୁନ୍, ଡାନ୍ସ ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନ। ଆଉ ମୁଇଁ କିନି ଇନକେ ଆଇଲି ବେଲେ ଦୁଇ ତିନି ଜଣକୁ ମୋର୍ ସାଙ୍ଗମାନକୁ ବି ଭେଟଲି, ତ ସେମାନଙ୍କର ପିକ୍ କିନି ମୁଇଁ ଲାଷ୍ଟରେ ଦେଇଦେମି। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଆଉ ଭଲ୍ ଲାଗଲା ବେଲେ କିନି କମେଣ୍ଟ କରି କରି ବତାବେ। ଆଉ ଭିଡ଼ିଓ ଟିକେ ଲେଟ୍‌ରେ ଯାଉଛେ, ବାକି କାଁ କର୍ମା, ଘରର୍ କାମ୍ ବୁତା ତ ଲାଗି ରହିଥିସି, ଆପଣମାନେ ବି ଜାନୁଥିବେ। ତ ହେଥିର୍ ଲାଗି କିନି ଦିୱାଲୀ ଲାଗି ବି କିନି ଭିଡ଼ିଓ ମାନ ଛାଡ଼ି ନାଇଁ ହଉତେ, ଆଉ ଟିକେ ଲେଟ୍ ହେଇଯାଉଛେ। ତ ଯେନ୍ ମାନେ କିନି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରନ୍, ସବସ୍କ୍ରାଇବ୍ କରବେ, ଆଉ ଭିଡ଼ିଓକେ କିନି ଲାଇକ୍ ଟେ ଲେଖା କରବେ। ଆସୁନ୍, ଆର୍ ଗୁଟେ ନାଚ୍ ଦେଖମା। ଅଭିଷେକର କତରବଗାର, ସେ ପରେ ହେନ୍ତା ବ୍ୟବହାର ଦରକାର ନାଇଁ। ଆସୁନ୍, ତାଙ୍କର ନାଚ୍ ଶୁନମା ଆଉ ଦେଖମା, ହେନ୍ତା ବ୍ୟବହାର ଦରକାର ନାଇଁ। ଯେନ୍ ଆଙ୍କରିଂ କରୁଥିଲେ କିନି, ହେଟା ଆମର୍ ଗାଁ ଟିଚର୍‌ଟେ ଆନ୍, ଆଉ ତାକର୍ ନେ ମୁଇଁ ଟ୍ୟୁସନ୍ ବି ପଢ଼ିଛେଁ, ଆଉ ବହୁତ ବଢ଼ିଆ ପଢ଼ାସନ୍ ସେ। ଆଉ ମୁନୁଷ୍ ଭିତରେ ବି ବହୁତ ସୁତର୍ ମୁନୁଷ୍ ଆନ୍ ସେ। ତ ଏଛେନ୍ ବି କିନି ମୁଇଁ ସୋର୍ କରସି, ମାତ୍ର 20 ଟଙ୍କା ଲେଖା ଦେଇକରି ଆମେ ଟ୍ୟୁସନ୍ ପଢ଼ି ଯାଉଥିଲୁଁ ହେତେବେଲେ, 1 କ୍ଲାସ୍‌ନୁ 5 କ୍ଲାସ୍ ଯାକର୍। ମୁଇଁ କିନି ତାକର୍ ନେ ପଢ଼ିଛେଁ 5 କ୍ଲାସ୍ ତକ୍, ତାର୍ ପରେ 6 କ୍ଲାସ୍‌ନୁ କିନି ଆଉ ଗୁଟେ ଦିଦି ନେ ପଢ଼ିଛେଁ। ତ ସେ ଦିଦି ବି କିନି ଇନକେ ଦେଖି ଯାଇଥିଲେ ବେଲେ ମୁଇଁ ଭେଟ୍‌ଲି ତାହାକୁ, ଆଉ ତାକର୍ ସାଙ୍ଗେ ଫଟୋ ବି ହେଲି। ତ ସେ ଫଟୋ ବି କିନି ମୁଇଁ ଲାଷ୍ଟରେ ଦେଇଦେମି। ବାକି ସେ ଦିଦି ଯେନ୍ ଅଛନ୍ କିନି, ସେ ପୁରା ମୋର୍ ଲାଗି ମହାପୁରୁ ଲେଖାନ୍। ଆମକୁ ମେଟ୍ରିକ୍ କ୍ଲାସ୍ରେ ବୋର୍ଡ଼ ଏକ୍ଜାମ୍ରେ ପାସ୍ କରାଲେ ବୋଲି ଆମେ କଲେଜ୍ ବି ଦେଖି ପାରିଛୁଁ, ଆଉ ଆଗ୍କେ ବି ବଢ଼ି ପାରିଛୁଁ। ଆଉ କେତେ ବଢ଼ିଆ ପଢ଼ାସନ୍ ଯେ କିନି, ଯାହାର୍ ଭାଗ୍ୟ ଥିବା ସେ ତାକର୍ ନେ ପଢ଼ବା ବାଗିର୍ ଲାଗ୍ସି ମତେ ଏଛେନ୍କା। ଆଉ ସେ ଏଛେନ୍କା ଯେନ୍ ମ୍ୟାରେଜ୍ କରି କରି ଯାଇଛନ୍ କିନି, ସେ ଗାଁରେ ତାପରେ ଟିଚର୍ ଅଛନ୍। ତ ସେ ଛୁଆମାନଙ୍କର୍ ବି ଭାଗ୍ୟ ଏ, ତାକୁ ପାଇଛନ୍ ମ୍ୟାଡ଼ାମ୍ ବୋଲି। ତ ମୁଇଁ କିନି ଏଛେନ୍ ବି ଚାହେଁସି, ମୋର୍ ଛୁଆମାନେ ଯେନ୍ ପଢ଼ୁଛନ୍ ସ୍କୁଲ୍ରେ, ହେନ୍ତା ଦିଦିଟେ ଥିତେ ବାଗିର୍। ଆଉ ହେତ୍କିରି ବଢ଼ିଆ କେହି ନାଇନ ବଏଲେ ଚଲେ, ମତେ ହେନ୍ତା ଲାଗ୍ସି। ତ ଇଟା କିନି ଆମେ ଘାଏ ବାଗିର୍ ଦେଖଲୁଁ, ଇଟା ଅଲଗା ଅଲଗା ନୁ ଛୁଆମାନେ ବି ଆସିକରି କିନି ନାଚୁଥିଲେ ଇଟା। ଆଉ ଇଟା ଯେନ୍ ଯୁଡ଼େ ନାଚୁଛନ୍ କିନି, ଇମାନେ ବହୁତ୍ ବଢ଼ିଆ ନାଚୁଥିଲେ, ରେଙ୍ଗାଲି ନୁ ଆଇଥିଲେ ଇମାନେ। ଆଉ ତାର୍ ପରେ କିନି ଆହୁରି କେତେ ଡାନ୍ସ ମାନେ ହେଲା, ଆମର୍ ଗାଁର୍ ଛୁଆମାନେ ବି ନାଚ୍ଲେ, ମୋର୍ ବହେନ୍ ଗୁଟେ ବି ନାଚ୍ଲା। ତ ଇ ପ୍ରୋଗ୍ରାମ୍ ସରଲେ କିନି ଏତ୍କେରେ ନାଟକ୍ ହେବା। ଆଉ ଆପଣମାନେ ତ ଜାନିଥିବେ, ନାଟକ୍ଟା ପୁରା 12 ବଜା ପରେ ଯାଇକି ଷ୍ଟାର୍ଟ ହେସି। ତ ଆମେ ହେତିବେଲେ ତକ୍ ଟାକି ନାଇଁ ପାରୁଁ, ଛୁଆମାନେ ଶୁଇ ପଡ଼୍ସନ୍ ଫିର୍, ବେଲେ ଇଟା ଦେଖିକରି କିନି ଘାଏ ବାଗିର୍ ପଲାମୁ। ଆଉ କାଲି ସକାଲୁ ବି କିନି ଆର୍ କିଛିଟା ହେବା ବୋଲଛନ୍, ବେଲେ ମୁଇଁ କିନି ନିନିର୍ ବାପା ସକାଲ୍ ବେଲେ ପଲେଇ ଆଇବୁ ବୋଲିଥିଲେ, ବାକି ମୁଇଁ କାଲି ବେଲହୁକେ ଯିମି ବୋଲଛେଁ। କାଏଁଯେ ବେଲେ କିନି ସେ ଅର୍କେଷ୍ଟ୍ରା ଦେଖବାର୍ଟା ପଛେ ଅଛେ, ବାକି ରାତି ଯେନ୍ ମୋର୍ ଭାଇ ଦେଖିଥିବା ଆଉ ସିନ୍ଦ୍ରା ହେଇଥିବା କିନି, ସକାଲୁ ଫିର୍ ବାଇକ୍ ଥି ନେଇଦେଲା ବେଲକେ ମତେ ତ ଡର୍ ଲାଗ୍ସି ବା, ଯେ ଯାହା କହେଲେ ବି। ହେଥିର୍ ଲାଗି କିନି ତାହାକେ ସକାଲ୍ ବେଲଟା ଶୋଇବୁ ଆଉ ବେଲହୁକେ ଫେର୍ ନେଇଦେବୁ ବଏଲି। ନାଇଁ ତ ସିନ୍ଦ୍ରା ହେଇକରି ବାଇକ୍ ଥି ଯିବାର୍ଟା କିନି ଟିକେ ରିସ୍କ ବି ଆଏ ଛୁଆମାନଙ୍କୁ ଧରିକରି। ହେଥିର୍ ଲାଗି କିନି କାଲି ବେଲହୁକେ ମୁଇଁ ଯିମି। ଆଉ ମୋର୍ ଭକତି ଟିକେ ଛେନ୍, ମୋର୍ ଭକତି ଟିକେ ଛେନ୍। ଏଛେନ୍ ମୁଇଁ ଚନ୍ଦ୍ରମା ମିର୍ଦ୍ଧା ସମ୍ବଲପୁରରୁ ଆଇଛନ୍, ତାଙ୍କୁ ଡାକମି। ସେ ଗୁଟେ ନାଚ୍ ନେଇକରି ଆଇଛନ୍, ଆଖି ବୁଜିଦେଲେ ମତେ ଦିଶୁଛେ ମା ସମଲେଇ, ଆଖି ବୁଜିଦେଲେ ଦିଶୁଛେ ମା ସମଲେଇ। ତ ଏଇଟା ଦେଖୁନ୍, ଛୁଆମାନେ କେତେ ସୁନ୍ଦର ସୁନ୍ଦର ନାଚୁଛନ୍ ତାର୍ ମାନେ ସମ୍ବଲପୁରୀ ଗୀତ୍ ମାନକେ। ଆଉ ସବକିରର୍ ଗୁଟେ ଗୁଟେ କ୍ୱାଲିଟି ଥିସି। ତ ନାଚ ଗୀତ ବାବଦରେ କିନି ମୋର୍ ହେତେ ଏକ୍ସପିରିଏନ୍ସ ନାଇଁନ। ମାନେ ନାଚ ଗୀତ ତ ନାଚ ଗୀତ, ମୁଇଁ ତ କାହାରି ସାଙ୍ଗେ ଭଲସେ ବି କଥା ବି ନାଇଁ ଲାଗୁଥାଇ ଛୋଟ୍ ବେଲେ। ତ ଏଛେନକା ଯେନ୍ ଆଇଛେଁ କିନି ମୁଇଁ ଇନକେ, ମୋର୍ ମାଉସୀ ମାନେ ବି ଦେଖଲେ ଆଉ "ଇଏ ବାସ୍ ଏନ୍ତା ଭିଡିଓ ବନାସୁ, ତୁଇ କେନ୍ତା ଥିଲୁ ଆଉ କେନ୍ତା ହେଇଗଲୁ ଦେଖ ତ" ବୋଲଛନ୍। ଆଉ ଇଟା ଦେଖୁନ୍, ଇଟା ମୋର୍ ବହେନ୍ ଗୁଟେ ନାଚୁଛେ, ଯେନ୍ ଶାଢ଼ୀ ପିନ୍ଧିଛେ କିନି ମୋର୍ ବହେନ୍ ଏ। ଆଉ ଇଟା ଯେନ୍ ପିଲା ଭେସ୍ ହେଇଛେ କିନି, ଇଟା ଆମର୍ ଗାଁର୍ ସେ ଗୁସେଇ ଘରର୍ ଆନ୍, ସେ ପୂଜା କରସନ୍ ଯେନ୍ ତାକର୍ ଘରର୍। ତ ସେଟା ବି ମୋର୍ ବହେନ୍ ଗୁଟେ ଏ। ଆଉ ଇଟା କିନି ଅଲଗା ନୁ ଆଇଥିଲେ ଇଟା ନାଚି, ଇମାନେ ବି ବହୁତ୍ ବଢ଼ିଆ ନାଚୁଥିଲେ। ତ ଇଟା କିନି ଦେଖି ସାରଲୁ ଆମେ ଆଉ ପଲାଲୁ। ତ ଏଇଟା କିନି ଆରେ ଦିନର୍ ସକାଲର୍ ଭିଡିଓ ଏ, ଆଉ ସଭେ ଗାଧି ବୁଡ଼ି କରି ଇଟା କିନି 9 ବଜା ନିକେ ଇଟା ଚାଚରି ଖେଲା ଦେଖି ଆଇଛନ୍, ଆଉ ସଭେ ଠୁଲ୍ ହେଇଛନ୍ ଇଟା। ଆଉ ଏଇଟା ଦେଖୁନ୍, ମୋର୍ ମାଉସୀ ଗୁଟେ ଏଇଟା, ଆଉ ଇ କିନି ଆମର୍ ଘରକେ ବୁଲି ବି ଯାଇଥିଲା। ଆଉ ଏଇଟା ମୋର୍ ମା ଏ ଦେଖୁନ୍। ଆଉ ସାମ୍ନାରେ ଯେନ୍ ପର୍ପଲ୍ କଲର୍ର ଶାଢ଼ୀ ପିନ୍ଧିଛନ୍ କିନି, ସମ୍ବଲପୁରୀ ଶାଢ଼ୀ, ଏଟା ମୋର୍ ଦିଦି ଆନ୍, ଟିଉସନ୍ ଦିଦି। ଆଉ ଇଟା ଆମର୍ ପରାର୍ ସବୁ, ଇଟା ମୋର୍ ସାଙ୍ଗ ଏ ଦେଖୁନ୍। ଆଉ ପରାର୍ ସବୁ ଟୁକେଲ୍ ମାନେ ଏନେ କିନି ସଭେ ଠିଆ ହେଇଛନ୍। ଇଟା କିନି ସଭେ ଚାଚ୍ରି ଖେଲା ଦେଖି ସାଏଲେ ଆଉ ଆସିକରି ଇଟା ବାଟେ ବଇଛନ୍। ଦେଖୁନ୍, ଇଟା ସଭେ ଆମର୍ ପରା, ମୋର୍ ନାନୀ ମାନେ, ମାଉସୀ ମାନେ ଆଉ ମୋର୍ ବୋହୂ ମାନେ ବି ଅଛନ୍ ଇଟା, ଆଉ ଛୁଆମାନେ ବି। ଇଟା ମୋର୍ ନାନୀ ମାନେ ବୋଲି କହବୁ। ଏ ଦେଖ ରେ, ବ୍ଲଗ୍ ଥି ବାହାରବ, ସୁନିତା ଘରେ ବ୍ଲଗ୍ ଥି। ଏ ନାନୀ, ଆରେ। ଏ ନି ଦେଖ, ବ୍ଲଗ୍ ଥି ବାହାରବୁ। ନାଇଁ କହ, ବୁଝେ କାଇଁ? ଆମେ ବାହାରବୁ। ଏଇ ଦେଖ, ଆମେ ଦି ବହିନୀ। ହଁ। ଏ ଆମେ ବହିନୀ ଅସବେ ବ୍ଲଗ୍ ବନାବା, ବହିନୀ ଆଇଥିଲେ ବର୍ତ୍ତମାନ ସେ ବନା। ହଁ, ହେଲା ଯେ। ବ୍ଲଗ୍ ବନାବା। ଏ ଆ। ଆମର ଗାଁର ନାନୀ ଗୁଟେ। ମା ଘରର୍ ଅସଲି ସମ୍ପତ୍ତି କିନି ଇଟା ନୁ ଆଏ ମୋର୍ ଲାଗି, ମାନେ ଇମାନଙ୍କୁ ଜହ ଖୁଜାର୍ ଲାଗ୍ସି ମତେ। ଛୋଟ୍ ଦିନୁ ବଡ଼୍ କରିଛନ୍ ଇମାନେ ଆମକୁ। ଆଉ ଛୋଟ୍ ଦିନୁ କିନି ତାକର୍ ଘରେ ରହିକରି ଆମେ ବଡ଼୍ ହେଇଛୁଁ। ଆଉ ସଭେ କିନି ଏଛେନ୍ ବି ବହୁତ୍ ଶୋକ୍ କରସନ୍ ଆମକୁ। ଇଟା ଯେନ୍ ଆଉଛେ କିନି ହେ ମାଉସୀ, ଆଉ ଇ ଚଷମା ମାରିଛେ ମାଉସୀ, ଆଉ ଗୁଟେ ଗ୍ରୀନ୍ କଲର୍ ଯେନ୍ ଶାଢ଼ୀ ପିନ୍ଧିଛେ କିନି, ହେଟା ହେ ମାଉସୀ କରି ତିନି ବହନିଆ ନାଦି ଇଟା ଭୁଜନି ଆଡ଼ଟା ଯେନ୍। ଆଉ ଇ ମାଉସୀ ମାନେ କିନି ଆମର୍ ଘରର୍ ଆନ୍ ପୁରା। ଆଉ ଇ ଯେନ୍ ଗ୍ରୀନ୍ କଲର୍ ଧଡ଼ି ଅଛେ, ହେଟା ପିନ୍ଧିଛେ ଯେନ୍ କିନି ଇଟା ଇ ନାନୀ, ଇଟା ମୋର୍ ନାନୀ ଗୁଟେ ଏ। ଆଉ ହେ ଯେନ୍ ବଇଛନ୍ କିନି, ହେଟା ମୋର୍ ବହୁ ଗୁଟେ ଆନ୍ ଆଦେ ଇଟା, ଆଉ ଇଟା ମୋର୍ ବହେନ୍ ଏ। ଇନକେ ଆଇଲେ କିନି ସବକୁ ଦେଖଲେ ଘାଏ ପେଟ୍ ଭରି ଯାସି, ମାନେ ନାଇଁ ଖାଇଲେ ବି ଚଲବା ତାର୍ ମାନେ। ଆଉ କିନି ପିଙ୍କି ଘରକୁ ଦେଖା ହୁଏ। ତମର ଇଟା କିନି ମୋର୍ ସାଙ୍ଗ ଏ, ଆଉ ଇଟା ମୋର୍ ନାନୀ ଗୁଟେ ଏ ଆମର୍ ଘରର୍। ତ ଆମେ ତିନି ଲୁକ କିନି ବେଶୀ ସାଙ୍ଗ ହଉଁ। ଆଉ ଇଟା ଯେନ୍ ବଇଛନ୍ କିନି ଦୁଇଟା ମୋର୍ ବହେନ୍ ମାନେ ଆନ୍, ଇଟା ଆମର୍ ବଖରି ଗୁଟେ ଜମାର୍ ଆଉଁ ଆମେ ଘରର୍ ପୁରା। ଇମାନଙ୍କର୍ ସାଙ୍ଗେ କିନି ଛୋଟ୍ ବେଲୁ ଖେଲି ବୁଲି କରି କେନ୍ତେ କରି ଛୋଟ୍ ବେଲର୍ ଟାଇମ୍ଟା କଟିଗଲା ଯେ ଜନା ନାଇଁ ଗଲା। ଆଉ ତାର୍ ପରେ କିନି ଏଛେନ୍କା ଫେର୍ ମୁଇଁ ଇନକେ ଆଇଲେ କିନି ଯିବାର୍ କେ ବିଲକୁଲ୍ ବି ମନ୍ ନାଇଁ ଲାଗେ। ଆଉ ହେନ୍ତେ ବି କିନି ଇନେ କଥାବାର୍ତ୍ତା ଲାଗି ଲାଗି କେତେ ବେଲ୍ ହେଇଗଲାନ ଇଟା। ଆଉ ଇଟା ଗୁଟେ ମୋର୍ ମାଉସୀ ମାନେ ଦେଖୁନ୍, ଆଉ ହେଟା ମୋର୍ ମାମୁଁ ଆନ୍, ଇମାନେ ତିନି ଭାଇ ବହନୀ ଆନ୍। ଆଉ ହେ ମାମୁଁର ଝି କିନି ଇଟା ମୋର୍ ବହେନ୍। ଆଉ ଇ ନାନୀ କିନି ଇଟାକେ ମତେ ବହୁତ୍ ବଢ଼ିଆ ଲାଗ୍ସି। ତ ତାର୍ ସାଙ୍ଗେ କିନି ମୁଇଁ ଆଇଲେ କେତେ କଥାବାର୍ତ୍ତା ଲାଗ୍ସି। ଆଉ ଇଟା ମୋର୍ ବଡ଼ ମା ଗୁଟେ ଦେଖୁନ୍ ଆମର୍ ଘରର୍। ଆମେ ଛୋଟ୍ ଛୋଟ୍ ଥିଲୁଁ ବେଲେ କିନି ସବୁ ଏନ୍ତା ତିହାର୍ ବାହାର୍ କେ କିନି ସବୁ ସାମାନ୍, ଟିକା ପାଉଡର୍ ଘିନି ଦିଏ ମତେ ଇ ବଡ଼ ମା। ଆଉ ତାର୍ ପରେ ଇଟା ମୋର୍ ସାଙ୍ଗ ଘରର୍ ଘର୍ ଏ ଦେଖୁନ୍। ଇନେ ଆଇଛେଁ ମୁଇଁ ଇଟା, ମୋର୍ ସାଙ୍ଗ ହେଟା ପଛଆଡ଼େ ଯେନ୍ ଠିଆ ହେଇଛେ, ହେଟା ତାର୍ ନାନା, ଆଉ ତାର୍ କାକି ମାନେ ଇଟା ଆଗଦି ଯେନ୍ ବଇଛନ୍, ଏମାନଙ୍କୁ ମୁଇଁ ବହୁ ବଲସି। ଆଉ ଇଟା ସେ ନାନୀ ଆଏ। ଆଉ ଇଟା କିନି ମୋର୍ ସାଙ୍ଗର ଝି ଆଏ, ଇଟା ବହୁତ୍ ବଡ଼ ନାଚନି ଆଏ, ପୁରା ବହୁତ୍ ବଢ଼ିଆ ନାଚସି। ଆଉ କଥାବାର୍ତ୍ତା ତ ପୁରା ବୁଢ଼ୀଟେ ନାଇଁ ପାରେ, ହେନ୍ତା କଥାବାର୍ତ୍ତା ଲାଗ୍ସି। ଆଉ ଇଟା ଦେଖୁନ୍ କେନ୍ତା ନାଚୁଥିଲା ଯେ ସେ। ଆଉ ପହେଲା କିନି ଇନକେ ଆଏବା କି ସେ ସବକରର୍ ଘରୁ ଘାଏ ଘାଏ ବୁଲି ଆଏବା ପହେଲାନୁ। ଆଉ ଆମର୍ ଛୁଆମାନେ ପଛେ ଘରୁ ନାଇଁ ବାହାରନ୍, ଆସିକରି ପଲେଇ ଯିବେ ପଛେ। ତ ଇଟା କିନି ତ ଭିଡିଓକେ କିନି ଇନେ ରଖମା, ଆଉ କିଛିଟା ପିକ୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଇଟା ଦେଖୁନ୍ ମୋର୍ ସାଙ୍ଗ ଏ, ଆମେ କଲେଜ ପଢୁଥିଲୁ ସାଙ୍ଗେ, ଆଉ ଇଟା ବି ମୋର୍ ସାଙ୍ଗ ଗୁଟେ ଆନ୍। ଆଉ ଇଟା କିନି ମୋର୍ ମାଉସୀ ଗୁଟେ ଏ, ବାକି ମୋର୍ ଠୁ ସାନ୍ ଏ ସେ। ଆଉ ଇଟା ମୋର୍ ମାମୁର୍ ଝି ଏ। ତାରପରେ ଇଟା ମୋର୍ ଟିଉସନ୍ ଦିଦି ଯେନ୍ ମୁଇଁ କହୁଥିଲି ଆପଣମାନଙ୍କୁ। ଆଉ ଇଟା ମୋର୍ ବହେନ୍ ଆଉ ମୋର୍ ମାମୁର୍ ଝି। ଆଉ ବି କିନି ବହୁତ ସାରା ଫଟୋ ଅଛି, ବାକି ଇଟା ଦେଖୁନ୍, ମୋର୍ ବଡ଼ ମାର୍ ଝି ଇଟା, ମୋର୍ ନାନୀ ଏ। ଆଉ ତ ରହୁଛେଁ, ନମସ୍କାର, ବାଏ ବାଏ।